ହାଏ ଫ୍ରେଣ୍ଡ, ସ୍ୱାଗତ କରୁଛେଁ ମୁଇଁ ଅନୁ, ରୋନକ ରୋଶନୀ ଚ୍ୟାନେଲ୍‌ରେ। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ଦେଖୁନ୍, ଇଟା ସମଲେଇ ମନ୍ଦିର୍ ଯାଇଥିଲୁ, ସେଥିରେ ଫଟୋ ଗୁଡ଼ା ଦୁଇଟା ଛାଡ଼ିଛେଁ ଆପଣମାନଙ୍କୁ ଦେଖିବେ ବୋଲିକିନା। ସମଲେଇ ମନ୍ଦିର୍ ଇହାଦେ ପହଞ୍ଚିଛୁଁ। ଆଉ ଏଇଟା ପ୍ରବେଶ ଦ୍ୱାର ଲେଖା ହେଇଛେ। ବାଟେ ଏଇଟା ଠିଆ ହେଇଛୁ ଆମେ। ଦେଖୁନ୍, ଦୋକାନ ଦୁକାନି ସବୁ ଦେଖେଇ ଦଉଛେଁ ଆପଣମାନଙ୍କୁ। ତାପରେ ଦେଖୁନ୍ ଇଟା ମାମା କେନ୍ତା ଦିଶୁଛେ ଯେ। ବାବୁ, ହାଏ କହ। ହାଏ କହ, ହାଏ କହ। ହାଏ। କେନ୍ତା କହୁଛୁ? ଭଲ୍ କି କହ? ଇଟା ମନ୍ଦିର୍ ଦର୍ଶନ ଦୁର୍ଶନ କରିସାରଲା ପରେ ଏଥର ଭିଡିଓଟେ ମୁଇଁ କରିଛେଁ। ସମଲେଇ ମାଙ୍କର ଭିଡିଓ କରା ନାଇଁ ହୁଏ, ସେଟା ମୂର୍ତ୍ତିକେ ମନା କରସନ୍ ଭିଡିଓ କରବାର୍ କେ। ମୁଇଁ ସେଥିର୍ଲାଗି ବାହାରକେ ଟିକେ ଦେଖେଇ ଦଉଛେଁ। ଦେଖୁନ୍, ଭଲ୍ କିନା ତ ଦେଖେଇ ନାଇଁ ପାରି, ଟିକେ ଟିକେ ଆପଣମାନଙ୍କୁ ଦେଖେଇ ଦଉଛେଁ ସବୁଆଡ଼େ ଇଟା। ସମ୍ବଲପୁରର୍ ମା ସମଲେଇ ସବୁଥିରୁ ପ୍ରସିଦ୍ଧ ମନ୍ଦିରଟା। ଦେଖୁନ୍ କେତେ ଭିଡ଼୍, ବହୁତ୍ ଇହାଦେ କଡ଼ା ନିୟମ କରିଦେଇଛନ୍। ଆମେ ଯାଇଥିଲୁ ଇଟା। ସବୁଆଡ଼େ ବନ୍ଦ ବୁନ୍ଦା ଅଛେ ଇଟା, ବନ୍ଦ କରିଦେଇଛନ୍। କରୋନା ଟାଇମ୍ ବୋଲିକିନା ସବୁ କେତେ ଷ୍ଟ୍ରିକ୍ଟ ଅଛି ଇହାଦେ ଇ ଟାଇମ୍‌ଟା। ଆଉ ଅଧା ଠାନ୍ ବି ବନ୍ଦ କରିଦେଇଛନ୍, ନାହେଲେ ସକାଲେ କେନ୍ତା ବଢ଼ିଆ ପାର୍କ ଅଛି, ଆପଣମାନଙ୍କୁ ଦେଖେଇଥିତି। ଆଉ ହିଆଡ଼େ ତ ଯାଇ ନାଇଁ ହେଲା ସେପଲକେ। ଦେଖୁନ୍, ସବୁଆଡ଼େ ଗେଟ୍ ଦିଆ ହେଇଛେ। ଛେକି ଦେଇଛନ୍। ଆଉ ଇଫାଲେ ମେଣ୍ଢା ରଖିଥିଲେ, ଦେଖେଇ ଦଉଛେଁ ଆପଣମାନଙ୍କୁ। ମେଣ୍ଢା ଦେଖି ଯାଉଛୁ ଆମେ ଇହାଦେ। ଆଉ ଦେଖୁନ୍, ଯୁଡ଼େ ମେଣ୍ଢା ଅଛନ୍ ଆଉ ଘୋଡ଼ା ଗୁଟେ ଅଛେ। ବୋଇଲେ ସେନ୍କେ ଆମେ ଦେଖି ଇଟା ଆସିଥିଲୁ, ଟିକେ ଟିକେ ଦେଖିଲୁ ଇଟା। ଦେଖୁନ୍, କେତେ ସୁନ୍ଦର ଅଛି ଇଫାଲେ, ବହୁତ ବଢ଼ିଆ ହେଇଛେ ପୁରା। କେତେ ସୁନ୍ଦର ହେଇଛେ ସେଫାଲେ, ଲେକିନ୍ ଦେଖେଇ ନାଇଁ ପାରଲି ଆପଣମାନଙ୍କୁ। ନେକ୍ସଟ ଯେବେ ଯିମି ନା, ଯଦି ଖୁଲାଖୁଲି ହେଇଥିବା, କରୋନା ଟାଇମ୍ ଯଦି ସରିଯାଇଥିବା, ଆପଣମାନଙ୍କୁ ଫେର୍ ଦେଖେଇଦେମି ସମଲେଇ ମନ୍ଦିର୍। ଭଲ୍ କିନା ସବୁଆଡ଼େ ଯାକ ଭିଡିଓ କରିକିରି ଆପଣମାନଙ୍କୁ ଦେଖାମି। ନାଇଁ ହେଲା। ବାବୁର ମସ୍ତି ଟିକେ ଦେଖୁନ୍, ନଚା ଡେଗା ହେନ୍ତା ସବୁବେଲେ କରୁଥିସି ସେ। ଆଉ ଲାଷ୍ଟ ତକ୍ ଦେଖିବେ ଭିଡିଓ, ମଝାରେ ଏଣ୍ଡ ନାଇଁ କରିଦେବେ। ଇହାଦେ ଆମେ ବାହାରକେ ଇଟା ଆସି ସାରିଲୁନ ମନ୍ଦିରରୁ। ବାହାରକେ ଆସିକିନା ଇଟା ବାହାରଟା ଦେଖେଇ ଦଉଛେଁ ଆପଣମାନଙ୍କୁ। ଦେଖୁନ୍, ବାହାରେ କେତେ ଦୁକାନ ବଜାର ଇହାଦେ ବହୁତ ବଢ଼ି ଗଲାନ। ଆଘୁ ଏତ୍କି ନାଇଁ ଥାଇ, ଏବେ ବହୁତ୍ ବଢ଼ଲାନ, ବହୁତ୍ ଇମ୍ପ୍ରୁଭ୍ ହେଲାନ। ଆଉ ଭବିଷ୍ୟତରେ ଆହୁରି ଇମ୍ପ୍ରୁଭ୍ ହେବା ବୋଲିକିରି କହୁଛନ୍। ଦେଖୁନ୍ କେତେ ସୁନ୍ଦର ଦିଶୁଛେ ବାହାରୁ ସମଲେଇ ମନ୍ଦିରଟା ଆମର୍। ତାପରେ ଆମେ ଇନୁ ଗଲୁ, ଯାଉନ୍ ଯାଉନ୍ ଆମକୁ 11:30 ହେଇଗଲା। ଆଉ ତାପରେ ଇଟା ପିନ୍ଧାନି ଘରଟେ ଥିଲା, ସେନ୍କି ଯାଇଛୁ ଆମେ। ଦେଖୁନ୍, ଇଟା ଆମେ ସେନ୍କି ପହଞ୍ଚି ସାରିଲା ପରେ ଭିଡିଓଟେ ଇଟା ବନାଲି ବାବୁକେ ଧରିକିନା। ଆଉ ଇଟା ମୋର୍ ପୁତୁରା ଥିଲେ, ମୋର୍ ଦେଢ଼ ଶଶୁର ପୁଅ ଯେନ୍ଟା, ମୁଇଁ ତାଙ୍କୁ ସବୁବେଲେ ବଡ଼୍ ପୁଅ ବୋଲିକିନା ହିଁ କହେସିଁ। ଆଉ ଦେଖୁନ୍, ଦୁହି ଲୋକର୍ ମସ୍ତି ଟିକେ ଦେଖିଦଉନ୍। ବାବୁ ଖାଇ ସାରିଲାନ, ଇଟା ଲିପୁନ୍ ଖାଉଥିଲେ, ଇଟା ପିନ୍ଧାନି ଦଉଥିଲେ ଉପରେ। ବେଲେ ଭିଡିଓ ଟିକେ ବନଉଥିଲୁ ଇଟା। ଆଉ ଏଇଟା ବୁଇ ଶୁଇ ପଡ଼ିଛି, ଧରିଛନ୍ ଆଜ୍ଞା। ଏଟା ନାନୀ ଆଉ ମାଉସୀ ଶାଶ୍ ଗୁଟେ ଲାଗବେ, ଦୁହି ଜଣ ଏଟା ଅଛନ୍, କଥା ଲାଗୁଥିଲେ। ମାଉସୀଟା ବହୁତ ବଢ଼ିଆଟା, ଭଲ୍ କଥାବାର୍ତ୍ତା ହଉଥିଲେ, ବଢ଼ିଆ ଲାଗଲା ମତେ ତାକର୍ ସାଙ୍ଗେ କଥା ଲାଗିକିନା, ବହୁତ ବଢ଼ିଆଟେ। ଭିଡିଓଟାକେ ମୁଇଁ ଏତ୍କିରେ ଏଣ୍ଡ କରୁଛେଁ। ଲାଇକ୍, ସବସ୍କ୍ରାଇବ୍, ସେୟାର କରବେ, ସପୋର୍ଟ କରବେ। ନୂଆ ଯିଏ ଅଛନ୍, ସବସ୍କ୍ରାଇବ୍ କରବେ। ବାଏ।